ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଏଇଟା ଦେଖୁନ୍, ରନ୍ଧା ବଢ଼ା କରି ସାରିଲିନ, ଟାଇମ୍ ହେଇଗଲାନ 9:30। ଆଉ ଏଇଟା କିଚେନ୍ ରୁମ୍‌ରେ ଅଛେଁ, ଭାବୁଛେଁ କାଣା ବନାବି କହିକିରି। ତ ଭାତ ତ ହେଇଗଲାନ, ଆଲୁ ଭଜା ବି ହେଇଗଲାନ। ଏଟା ଆଲୁ ଭଜା ଦେଖୁନ୍, ତ ଦାଏଲ୍ ବି ହେଇଯାଇଛେ। ମୁଇଁ ଭାବୁଛେଁ ଆଜ୍ ପଣସ୍ ଟିକେ ତରକାରୀ ବନାମା କହିକିରି। ତ ଏଟା ବାପାକେ କହିଲି, ମୋର୍ ଶ୍ୱଶୁରକେ, ବେଲେ ଆନି ଦେଇଛନ୍ ପଣସ୍ ଗୁଟେ। ତ କାଏଲ୍ ତରକାରୀ ବନା ହେଇଥିଲା, ତ ଫାକେ ମୁଇଁ ଏଟା ଭାଗେଟାକେ ରଖିଛେନ ଅଧାଟାକେ, ତ ସେଟା ମୁଇଁ କାଟବି ଏବେ, ପଣସ୍ ତରକାରୀ ବନାମା। ଆଉ କାଟବାରଟା ବହୁତ କଡ଼ା ହେ ସବୁନୁ। ତ ଚାଲୁନ୍ ଫେର୍ ଆପଣମାନେ ଆଗକେ ମୋର୍ ଭିଡିଓଟା କଣ୍ଟିନ୍ୟୁ କରୁନ୍। ମୋର୍ ବ୍ଲଗ୍ ଯଦି ଭଲ୍ ଲାଗ୍ବା ହେଲେ ଲାଇକ୍‌ଟେ କରବେ ଆଉ ସବସ୍କ୍ରାଇବ୍ କରବା ଲାଗି ଭୁଲି ଯାଉଛନ୍। ଯେନ୍ ଯେନ୍ ମାନେ ନୂଆ ଅଛନ୍ ମୋର୍ ଚ୍ୟାନେଲ୍‌ରେ, ତ ସବସ୍କ୍ରାଇବ୍ ବି କରିଦେବେ। ତ ଚାଲୁନ୍ ଫେର୍ କଣ୍ଟିନ୍ୟୁ କରୁନ୍ ବ୍ଲଗ୍‌ଟା। ତ ଇନେ ଦେଖୁନ୍, ଆଜ୍ଞା ବି ଗଧା ବୁଡ଼ା କରିକିରି ପୁରା ରେଡ଼ି ହେଇଯାଇଛନ୍। ଆଏଜ୍ ହଉଛେ ସଣ୍ଡେ, ଆଉ ସଣ୍ଡେ ଦିନ ଟିକେ ଯେନ୍ତା ହେଲେ ବି ଟିକେ ଘରେ ଥିଲେ ମଜା ଲାଗ୍ସି। ଆଉ କାମ୍ କିନ୍ତୁ ବହୁତ ପଡ଼୍ସି। ଦେଖୁନ୍, କପଡ଼ା ଲତା ଧୁଆ ମଞ୍ଜା ସବୁ, ମାନେ କେନ୍ତା ଗୁଟେ କିଛି ରବିବାର ଦିନ ଆସ୍ଲା, ମାନେ ଛୁଟି ଦିନଟା, ତାହେଲେ ପୁରା ବେଶୀ କାମ୍ ପଡ଼ିଯିସି। ତ ଏଇଟା ଆଜ୍ଞାକେ କହ ଦୁଇ ପଦ କହୁଥିଲି, ଏଇଟା କାଣା କହୁଥିଲେ, ତ ବାହାର ଆଡ଼ୁ କିଛି ଭଏସ୍ ଆସୁଥିଲା, ସେଥିଲାଗି ମୁଇଁ ମ୍ୟୁଟ୍ କରିଦେଇଛେ। ଆଉ ଇନେ ରିଲ୍ସ ବନାମା କହିଲେ ଆଜ୍ଞା, ଏଇଟା ମୁଇଁ କିଚେନ୍‌ନେ ଥିଲି, ମୋର୍ ପଣସ୍ କାଟବାର୍ ଅଛି ବେଲେ ହଡ଼ବଡ଼ ଥି ଏଇଟା, ବେଲେ କହୁଛନ୍ ଯେ ରିଲ୍ସ ବନାମା ଚାଲ କହିକିରି। ତ ଏଇଟା ମୁଇଁ ସର୍ଟରେ ବନଉଥିଲି, ତ ଏଇଟା ଆପଣମାନକେ ବି ଟିକେ ସେୟାର କରିଦେଇଛେ। ଆଉ ଇନେ ମତେ ପଣସ୍ କାଟବାର୍ ଅଛେ, ଲେକିନ୍ ଏତେ ଜୋରସେ ଆନ୍ଧି ତୋଫାନ ଯେନ୍ ପୁରା ହାୱା ଆସ୍ଲା ଯେ ଦେଖୁନ୍, ଆପଣମାନେ ଦେଖିପାରୁଥିବେ, ପୁରା ଘର୍ ଘୁରା ଉଡ଼େଇ ନେଇଯିବାର୍ ବେଲାନି। ତ ଏଇଟା ଆଜ୍ଞା ସୁଟ୍ କରୁଛନ୍। ତାରପରେ ବର୍ଷା ବି ଟିକେ ଟିକେ ପଲେଇ ଆସ୍ଲା। ଦେଖୁନ୍, ଆପଣମାନେ ଦେଖିପାରୁଥିବେ, ପୁରା ବହୁତ ଜୋରସେ ହାୱା, ଆଉ ପୁରା ଏତେ ଜୋରସେ ହାୱା ଯେ ଯେତ୍କି କପଡ଼ା ଲତା ଯାହା ଥିଲା ସବୁ ଉଡ଼େଇ ଉଡ଼ା ନେଇଗଲା ଲେଖିଏ। ମୁଇଁ ସିଆଡ଼େ ଶୁଖେଇ ଦେଇଥିଲି କପଡ଼ା ମାନେ, ସବୁ ଆନବାର୍ ଲାଗି ମତେ ବହୁତ ଇଏ ପଡ଼ିଗଲା ପୁରା, କୁହନ୍ତୁନି ଯେ ଦୌଡ଼ତେ ଯାଇଛେଁ। ତ ଇନେ ଦେଖୁନ୍, ଯେତେବେଲେ ବର୍ଷା ଛାଡ଼ଲା ଟିକେ, ହାୱା ବି ଟିକେ ବନ୍ଦ ହେଇଗଲା, ସେତେବେଲେ ମୁଇଁ ପଣସ୍‌କେ ଇଟା କାଟି ପକେଇଥିଲି। ଆଉ କାଟଲା ପରେ ଦେଖୁନ୍, ଟିକେ କଢ଼େଇରେ ଟିକେ ତେଲ୍ ଦେଇକିରି ପୁରା ଏଟାକେ ମତେ ଆକ୍ଚୁଆଲି ଛାନବାର୍ ଥିଲା, ତ ଛାନବାର୍ ଛାଡ଼ିକିରି ମୁଇଁ କାଁ କରିଛେଁ, ଟାଇମ୍ ବହୁତ ଜଲ୍ଦି ହେଇଯାଉଥିଲା ପୁରା, ଆଉ ଖାଇବା ଲାଗି ମା ପୁରା ବସବାର୍ ବେଲାନି ଖାଇ କାଞ୍ଜେ, ପୁରା 12, 12:30 ହେଇଯାଇଥିଲାନ। ତ ସେଥିର୍ଲାଗି ପୁରା ମତେ କାଁ କରବାର୍ ଲାଗି ପଡ଼ଲା, ତେଲ୍ ଦେଇଦେଲି ଆଉ କଢ଼େଇରେ ମୁଇଁ ବେଶୀ ଟିକେ ତେଲ୍ ଦେଇକିରି ଭାଜି ଦେଲି। ତାରପରେ ଭାଜି ଟିକେ ହେଲା ପରେ ଏଇଟା ପ୍ରେସର୍ କୁକର୍‌ରେ ମସଲା ଟିକେ ଭାଜି ଦେଉଛେଁ। ଏଇଟା ମସଲାକେ ଇଥି ଭାଜି ଦେବି ଆଉ ତାରପରେ ପ୍ରେସର୍ କୁକର୍‌ରେ ସବୁ ପଣସ୍‌କେ ଦେଇଦେବି। ଆଉ ହେନ୍ତା ଇନ ତେଲ୍‌ରେ ଛାନିକିରି ରାନ୍ଧଲେ ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ତ ପୁରା ସେ ମଟନ୍ ଭଲିଆ ଲାଗ୍ସି, ପୁରା ମଟନ୍‌ର ସେଣ୍ଟ ପୁରା ଆଏସି। ତ ଇନେ ଦେଖୁନ୍, ଗୁଣ୍ଡା ମସଲା ସବୁ ନେଇଛେଁ ମୁଇଁ, ଜିରା, ଧନିଆ, ମିର୍ଚା ପାଉଡର, ହଲ୍ଦି, ଗରମ ମସଲା ଆଉ ମିଟ୍ ମସଲା, ବସ୍ ଏନ୍ତା ନେଇଛେଁ। ଏଟା ଟମାଟର ଗୁଟେ ନେଇଛେଁ, କାଟି ଦେଇଛେଁ ଛୋଟ୍ ଛୋଟ୍। ଆଉ ମୁଇଁ ପଣସ୍‌ଟା ଭାଜଲା ବେଲେ ଯେତେବେଲେ ଭାଜିଥିଲି ସେତ୍କି ବେଲେ ମୁଇଁ ନୁନ୍ ଦେଇ ଦେଇଥିଲି। ଫିର୍ ବି ଏଥି ନୁନ୍ ଟିକେ ଯେତ୍କି ଲାଗ୍ବା ଜଷ୍ଟ ଦେଇଦେବି, ଯଦି ଲାଗ୍ବା ହିସାବରେ ହେଲେ, ଆଉ ନାଇହେଲେ ନି ଦେଲେ ବି ଚଲ୍ବା। କିନ୍ତୁ ମସଲା ଭାଜି ହେବା କହିକିରି ଟିକେ ଦେଇଦେବି। ଆଉ ତାରପରେ ଏଟା ମସଲାଟାକେ ଦେଖୁନ୍, ଭଲସେ ଲଟପଟ ଟାଇପ୍‌ରେ ଭାଜି ହେଇଗଲାନ। ନୁନ୍ ବି ପକେଇଦେଲି ଏଥି ହେ ଜାନିକିରି ସ୍ୱାଦ ଅନୁସାରେ। ତ ଏଇନେ ଏତେ ହଡ଼ବଡ଼ିଥି ରାନ୍ଧିଲି ଯେ କାଁ କହେବେ ପୁରା, ହେଲେ ବି ବହୁତ ହି ଟେଷ୍ଟି ଲାଗୁଥିଲା, ବହୁତ ବଢ଼ିଆ ଲାଗ୍ଲା। ଆପଣମାନକେ ଭଲସେ ମୁଇଁ ସେୟାର କରବି କହିଲି, ଲେକିନ୍ ହେଇ ନି ପାରଲା। ଫିର୍ ବି ଯେନ୍ତା ହେଲା ମୁଇଁ ଆପଣମାନକେ ସେୟାର କରୁଛେଁ, ଆପଣମାନେ ଏନ୍ତା ବି ବନେଇକିରି ଦେଖିବେ। ଆଉ ତାର୍ ଟେଷ୍ଟ ବହୁତ ଅଲଗ୍ ଏ, ପଣସର ତରକାରୀ ବହୁତ ଟେଷ୍ଟ ଲାଗ୍ସି। ଦେଖୁନ୍, ମସଲା ବି ଭଲ୍ କରି ଭାଜି ହେଇଗଲାନ। ଭାଜି ହେଲା ପରେ ଦେଖୁନ୍, ପଣସକେ ମୁଇଁ ସବୁ ଏଥି ଦେଇଦେବି। ଯେତ୍କି ଏଇଟା ଛାନିଥିଲେ ଭଲ୍ ହେଇଥିତା, ଲେକିନ୍ ଲାଲ୍ ହେଇକିରି ଭାଜି ହେଇ ନି ପାରଲା, ଖୁବ୍ ଦେଇଦେଲି ନା, ତ ସେଥିଲାଗି କଢ଼େଇରେ ଛୋଟ୍ ଜାଗା ହେଇଗଲା। ତ ଯାହା ବି ହଉ, ଏଥି ଆଲୁ ବି ମୁଇଁ ପକେଇ ଦେଇଥିଲି। ଆଲୁଟା ଟେଷ୍ଟ ବହୁତ ଭଲ୍ ଲାଗ୍ସି ସେଟା ଆଲୁର, ସେଥିଲାଗି ଦୁଇଟା ଆଲୁ ନେଇକିରି ମୁଇଁ ସେଟା ପିସ୍ ପିସ୍ କାଟି ଦେଇଥିଲି, ଏଇଠି ଦେଇ ଦେଇଥିଲି। ତାରପରେ ମସଲା ସଙ୍ଗେ ସବୁଟା ମିକ୍ସ କରିଦେବି, ଆଉ ବେଶୀ ନି, ଦୁଇଟା ସିଟି ମାରବାର୍ ଲାଗି ଦେବି, ମାନେ ଦୁଇଟା ସିଟିରେ ଏଇଟା ପୁରା ଅଲରେଡ଼ି ହେଇଯିବା ମୋର୍ ପଣସ ତରକାରୀ। ଆଉ ଇନେ ପାଏନ୍ ବି ଟିକେ ଦେଇ ଦଉଛେଁ। ମସଲା ତ ଭାଜି ହେଇଯାଇଥିଲା ଅଲରେଡ଼ି ଯେ, ଆଉ ପଣସ ବି ଟିକେ ଭାଜି ହେଇଯାଇଛେ, ସିଝି ଯାଇଛେ କିଛି ପରସେଣ୍ଟ। ତ ଏଇଟା ଦେଖୁନ୍, କଢ଼େଇରେ ଭାଜଲେ ଟିକେ ଟାଇମ୍ ଲାଗିଥିତା, ହେଥିଲାଗି ମୁଇଁ ପ୍ରେସର୍ କୁକର୍ରେ ବସେଇଦେଲି। ଆଉ ଇନେ ଦୁଇଟା ସିଟି ଦେଇଦେବି, ଏଇଟା ଢକ୍କନ୍ ଲଗେଇଦେବି ଆଉ ଦୁଇଟା ସିଟିରେ ପୁରା ଅଲରେଡ଼ି ହେଇଯିବା ମୋର୍ ପଣସ୍ ତରକାରୀ। ଆଉ ଇନେ ଦେଖୁନ୍, ରେଡ଼ି ହେଇଗଲାନ ମୋର୍ ପଣସ୍ର ତରକାରୀ। ତ ଦେଖୁନ୍, ବହୁତ ହି ବଢ଼ିଆ ଦିଶୁଛେ ଆଉ ପୁରା ଲଟପଟ ଟାଇପ୍ର ହେଇଯାଇଛେ। ଆଉ ଏଇଟା ଯେତେ ବି ତରି ଟାଇପ୍ର ବନାବି କହିଲେ ନି ହେ ବିଲକୁଲ ବି, ଝୋଲଟା ଭଲ୍ ନି ଲାଗେ। ଜଷ୍ଟ ଏତ୍କିରେ ବତରଟା ବହୁତ ଟେଷ୍ଟ ଲାଗ୍ସି। ତ ଇନେ ହେଇଗଲା ରେଡ଼ି, ନନି ଛୁଆ ଏଇଟା ଖାଉଛନ୍। ବନ୍ଦ କରିଦିଅ। ତ ଇନେ ଦେଖୁନ୍, ବାବୁ ଲାଗି ବି ସେପାରେଟ୍ ଅଲଗ୍ ବନା ହେଇଛେ ଏଇଟା ତରକାରୀ। ଫେର୍ ବନେଇ ଦେଇଛେଁ ମୁଇଁ ତାର୍ ଲାଗି ଦୁଇ ଚାର୍ ପିସ୍ ଅଲଗା କରିକିରି। ଆଉ ଇଟା ଦେଖୁନ୍, ଆସିଥିଲେ, ଆମର୍ ଇ ବାହାରେ ଏକା ଇଟା ବସିଥିଲେ ଜଣେ, ତାଙ୍କର୍ ଛୁଆ ଇଟା ଥିଲେ, ଆଉ ଆମର୍ ସେ ନିନି ସଙ୍ଗେ ଇଟା ଖେଲୁଛନ୍ ଦେଖୁନ୍। ଏଇ ଦୁଇଟା କାଁ ହଉଛନ୍? କାଁ ହେଲା, ତୁଇ ଲାଗୁଛୁ ସେ ବି। ଏ ମା, ଏ ମା। ନାଇଁ ବେଟା। ବା, ନାନୀ। ନନି, ନନି। ମୁନୁ ନନି। ମୁନୁ। ମୁନୁ ନନି। ମୁନୁ। ମୁନୁ ନନି। ଯା, ଯା, କିଏ ବି କୁହ। ମୁନୁ। ଏଟା ନେବ। ଏଟା ଧରସି ନା, ଉଲା। ହଁ, ବାବୁକେ ଗୁଟେ ଦେଇଦେବୁ, ନନୀକେ ଗୁଟେ ଦେଇଦେ, ନନୀକେ ଗୁଟେ ଦେଇଦେ, ଚୁମା ଦେଇଦେ, ଚୁମା ଦେଇଦେ। ବାବୁ। ତୁଇ ଗୁଟେ ଦେଇଦେ, ତୁଇ ଗୁଟେ ଦେଇଦେ। ଇ ମହା ଚଲାକ ହେଇ। ଏ ବାବୁ। କାଁ ହେଲା ସାଙ୍ଗ ବାବୁ, ଭାଗବୁ ତୁଇ ଝାରସୁଗୁଡ଼ା ରେ ତ ତାକୁ। ଏ ବୁଆ। ଏ ବୁଆ। ହଁ। ଏଇ ଯେ। ଏଇ କେତେ ହେଲା ଗା ଏଖେନ୍, ବର୍ଷେ ହେଲା ଗା ନା? କେନ୍? ଏଇ ଯେ ବାବୁ। ଆନା, ଆନା। ଆ, ସି ତାପନ ପିନ୍ଧସନ୍। ନାଇଁ। ଏ ଘର ଦିଅ, ଘର ଦିଅ, ହେଇଛି ତ। ହଇ ତ, ବସ। ତ ଇଟା ଦେଖୁନ୍, ସନ୍ଧ୍ୟା ଟାଇମ୍ ହେଇଯାଉଥିଲା, ଆସିଥିଲେ ସେମାନେ, ଗୁଟେ ବିହା ଘରଟେ ଯାଉଥିଲେ, ତ ତାମାନେ ଇନେ ଅଟକି ଗଲେ ଟିକେ ଡେରି। ଆଉ ସେଟା ଦେଖିଲେ ଛୁଆମାନେ ଏଇଟା ଖେଲୁଥିଲେ, କାହିଁ ଯାଇଥିଲେ କେନ୍ ତାଙ୍କର୍ ହଜବେଣ୍ଡ ବେଲେ, ସେଥିର୍ଲାଗି ଇଟା ଟିକେ ତାମାନେ ୱେଟ୍ କରିଥିଲେ ଏଠାନେ କି କିଏ ଆନଛେ, ମୁଇଁ ବି ନି ଜାନି ସଠିକ୍ଟା। ତ ମୁଇଁ ତ ଇନେ ନି ଥାଇ, ନନି ଛୁଆ ଇଟା ଭିଡ଼ିଓ ସୁଟ୍ ବନେଇଛେ। ଆଉ ଆମର୍ ଘରର୍ ସମସ୍ତେ ହେନେ ବସିଥିଲେ ଏଇଟା ବାହାର୍ ଆଡ଼େ। ସନ୍ଧ୍ୟା ଟାଇମ୍ ହେଇଯାଇଥିଲାନ ବେଲେ ଛୁଆ ଦୁହିଟା ଥିଲେ କିନି, ଖେଲୁଥିଲେ ବେଲେ ଏଇଟା ଭିଡ଼ିଓ ଟିକେ ସୁଟ୍ କରିଛେ। ଦେଖୁନ୍, ଦୁହିଟା ଛୁଆର କେତେ ପ୍ୟାର୍ ମହବ୍ବତ ଅଛେ, ମସ୍ତ ଦୁହିଟା ଖେଲୁଛନ୍। ଏଇଟା ଦେ ପପି ଗୁଟେ ଦେ କହେଲା ବେଲକେ ନନି ଛୁଆ ଆମର୍ ଦେଇ ଦଉଛେ ସେ ବାବୁ, ତାଙ୍କର୍ ବାବୁ ଛୁଆକେ। ବାବୁ ଆନ୍ କି ନନି ଆନ୍ ଯେ ବି ସେଟା ବି ମୁଇଁ ନି ଜାନି ଦେଖୁନ୍। ତ ଭିଡ଼ିଓ ସୁଟ୍ କରିଥିଲେ ବେଲେ ମୁଇଁ ଟିକେ ଦେଇଦେସି କହେଲି। ଛୁଆମାନକେ ଦେଖିଲେ ମତେ ବହୁତ ବଢ଼ିଆ ଲାଗ୍ସି, ଖୁସ୍ ଲାଗ୍ସି ତାଙ୍କର୍ ଖେଲବାର୍ ସବୁ। ତ ଇନ ରାତି ଆଉ କିଛି ଭିଡ଼ିଓ ସୁଟ୍ ନି କରି, ଏଇଟା ହଉଛେ ନେକ୍ସଟ ଡେ ସକାଲର୍। ଏଇଟା ଆଜ୍ଞା ରେଡ଼ି ହେଇଗଲେନ, ଖାନା ପିନା ଏଇଟା କରୁଛନ୍। ସକାଲର୍ ଟାଇମ୍ ଏଇଟା 8:30 ହଉଥିଲା। ତ ଏଇଟା ନନି ଛୁଆ ଫେର୍ ଆଇଛେ, ଏଇଟା ଆଜ୍ଞା ଖାଉଛନ୍ ସକାଲେ, ତାକର୍ କାମ୍ ଫେର୍ ବାହାରବେ ତାମାନେ। ତ ଏଇନେ ମୁଇଁ ଇ ଭିଡ଼ିଓଟା ଏଇଥି ଏଡ୍ କରିଦେଇଛେଁ ଦେଖୁନ୍। ତାରପରେ ମୋର୍ ବି କାମ୍ ସେନୁ, ଧୁଇବାର ଅଛେ ରୁମ୍ ରୁମା ସବୁ, ସେ ଗାଡ଼ି ଘରଟା, ତ ସେଟା ବି ଧୁଇବି। ତ ଏଇଟା ମୁଁ ଭିଡ଼ିଓ ଟିକେ ସୁଟ୍ କରୁଥିଲି ବେଲେ କହୁଥିଲେ ଆଜ୍ଞା କି ମୋର୍ ଭିଡ଼ିଓ ନି ବନ କହିକିରି, ତ ଚଲବା କହିଲି, ଏଇଟା ମୁଇଁ ବନେଇ ଦେଇଛେଁ। ତ ସକାଲୁ ଏଇଟା ପଖାଲ ଖାଉଛନ୍, ଗରମ ପଖାଲ। ପଖାଲ ଖାଇବେ ହେଲେ ତାଙ୍କେ ପରେ ଭଲ୍ ଲାଗ୍ସି ସକାଲ ବେଲଟା, ହେଥିର୍ଲାଗି ଏଇଟା ପଖାଲ ଖାଉଛନ୍ ତାପରେ। ତାନୁ ଇନେ ଖାଇ ଖୁଆ ସାରଲେ ଆଜ୍ଞା, ତାରପରେ ମୋର୍ କାମ୍ ମୁଇଁ ଇଟା ଲାଗିଗଲି, କାଁଜେ କହିଲେ ମତେ ଗାଡ଼ି ଘର୍ ଆମର୍ ରୁମ୍ ଯେନ୍ ଅଛେ ସେଟା ଧୁଇବାର୍ ଅଛେ ମତେ। ଧୁଆ ପୁଛା ଇଟା କରବି, କାଁଜେ କହିଲେ ବହୁତ କେଚରା ହେଇକିରି ପଡ଼ିଛେ ସବୁଦିନ। ଇଟା କେତେ ଧୁକା ପାଏନ୍ ବି ହେଲା ବେଲେ ସବୁ କେଚରା ମାନେ ଅଛେ, ଗାଡ଼ି ମାନେ ରଖୁଛନ୍, ପୁରା ଭଲ୍ ଲାଗେ ଧୁଇଲ୍ ବାଲ୍ଥି। ତ ଇଟା ମୁଇଁ ଭାବଲି ଚାଲ ଟିକେ ଧୁଇ ଧୁଆ ଦେସି କହିକିରି ନିହା ଗାଧେଁ ବେଲେ। ଆଉ ଏଇଟା ସବୁଆଡ଼େ ଟିକେ ଧୁଇ ଦଉଛେଁ। ପାଇପ୍ ଛୋଟ୍ଟା ଗୁଟେ ଲଗେଇଛେଁ ମୁଇଁ, ଯେନ୍ ଆମର୍ ଇଏର ସିଣ୍ଟେକ୍ସର ପାଏନ୍ ଇଆଡ଼େ ଆଏସି, ତ ପାଖେ ସୁବିଧା ହେସି। ତ ଏଇଟା ମୁଇଁ ଛୋଟ୍ ପାଇପ୍ଟା ଲଗେଇ ଦେଇଛେଁ, ଆଉ ଏଇଟା ଧୋଉଛେଁ। ଗାଡ଼ି ଗୁଡ଼ା ବି ଧୁଇସନ୍ ଇନେ ଇ ପାଇପ୍ରେ। ତ ତାନୁ ମୁଇଁ ଗଧା ବୁଡ଼ା କରବି। ଆଉ ଇ ଭିଡ଼ିଓଟା ମୁଇଁ ଆଜି ନ ଏଇଟା ଅପଲୋଡ଼ କରବି, କାଲିର ଆଜିରଟା ଏଇଟା ଦୁଇଟା। ତ ଗାଧି ବୁଡ଼ିକିରି ଫେର୍ ନେକ୍ସଟ ବ୍ଲଗ୍ ଷ୍ଟାର୍ଟ କର୍ମା। ତ ଆଜିର ଭିଡ଼ିଓଟା ଇ ସବୁରେ ଥିଲା। ଆପଣମାନକେ ମୋର୍ ବ୍ଲଗ୍ ମାନେ କେନ୍ତା ଲାଗୁଛେ ଯେ କମେଣ୍ଟ କରିକି ଜରୁର ବତାବେ। ଭିଡ଼ିଓ ଯଦି ଭଲ୍ ଲାଗୁଛେ, ବିନା ସବସ୍କ୍ରାଇବ୍ କରି ଯେନ୍ ଯେନ୍ ମାନେ ଦେଖୁଛନ୍, ତ ପ୍ଲିଜ୍ ଆପଣମାନେ ଟିକେ ସବସ୍କ୍ରାଇବ୍ କରିକି ଦେଖବେ। ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରବେ। ଆଉ ଇ ବ୍ଲଗ୍ଟା ଟିକେ ଜଲ୍ଦି ନ ଦେବି ଭାବସିଁ, ହେଲେ ବି ହୁଏନି। ଯାହା ବି ହଉ, ଯେତେବେଲେ ବି ମୁଇଁ ଆପଣମାନକେ ତ ସେୟାର କରୁଛେଁ, ଆପଣମାନେ ଦେଖୁଛନ୍, ବହୁତ ବହୁତ ଦିଲ୍ ସେ ପୁରା thank you ସମସ୍ତଙ୍କୁ, ଯେନ୍ ଯେନ୍ ମାନେ ମୋର୍ ବ୍ଲଗ୍ ଦେଖୁଛନ୍ ସମସ୍ତଙ୍କୁ। ତ ନେକ୍ସଟ ବ୍ଲଗ୍ରେ ଦେଖା ହେମା ଫ୍ରେଣ୍ଡ, ଆଜି ଲାଗି ରଖୁଛେଁ, ବାଏ ବାଏ।